to our new vlog. ତ ଏବେ ଦେଖୁନ୍, ମୁଇଁ ପୁରା ହଡ଼ବଡ଼ି ଅଛେ, ବିକଜ୍ ଏବେ ଆମେ ଯାଉଛୁ ଫିର୍ ସେ ଅନନ୍ତ ପୂଜା ଦେଖି। ତ ଆଜି ହଉଛେ ଡେ 2। ତ ଚାଲୁନ୍, ମୁଇଁ ସେନ୍କେ ପହଞ୍ଚିଲା ପରେ ଦେଖୁଛେ। ଆଉ ଏବେ ଦେଖୁନ୍, ଆମେ ପହଞ୍ଚି ଗଲୁନ। ଆଉ ଏଇଟା ଅଧା ଦୂରୁ ମତଲବ କେତେ ସାରା ଭିଡ଼ ଅଛନ୍ ଦେଖୁନ୍, ମାନେ ପୁରା ଟ୍ରାଫିକ୍ ଜାମ୍ ହେଇଯାଉଛେ ପୁରା। ଆକ୍ଚୁଆଲି ଦେଖୁନ୍, ଏ ଜାଗାରେ ଆଜି ମାନେ କି ବହୁତ ବର୍ଷା ହଉଛେ, ମତଲବ ମଝି ମଝିରେ ବର୍ଷା ହେଇଯାଉଛେ, ତ ସେଥିଲାଗି ରାସ୍ତା ବହୁତ ଖରାପ ଅଛେ, ପୁରା ପାନି ପାନି ହେଇଛେ ସବୁଆଡ଼େ। ଆଉ ଇନ ଦେଖୁନ୍, ଇନ ଦିଦି ଆଉ ଜିଜୁ ବି ଆସିଛନ୍ ଆଜି। ତ ଇନ ଆମେ ଟିକେ ପଲା କଥା କୁଥି ଲାଗି ଦଉଛୁ, ଆଉ ତାପରେ ଆମେ ଏବେ ସୋନି ଦି ସାଙ୍ଗେ ଯିମୁ ବ୍ରେକ୍ ଡ୍ୟାନ୍ସ ଟିକେ ଏନ୍ଜୟ କରବାର୍ ଲାଗି। ମତଲବ ମୁଇଁ ଟିକେ ନାଇଁ ଯାଏ କହୁଛେ, ତ ସେଥିଲାଗି ଦିଦିର ବହୁତ ଇଣ୍ଟରେଷ୍ଟ ଅଛେ, ତ ମତେ ଜବରଦସ୍ତି ଯିମା ଯିମା କହୁଛନ୍। ତ ଚଲୋ ଫିର୍ ବି। ଆଉ ଏବେ ଇଟା ଭାଇ ବାପା ଯାଇଛନ୍ ଟିକେଟ୍ ଆଣବାର୍ ଲାଗି ଆମର୍ ବ୍ରେକ୍ ଡ୍ୟାନ୍ସର। ତ ଦେଖୁନ୍, ଏବେ ଏଇଟା ମୋର୍ ସାଙ୍ଗମାନେ ଆସିଛନ୍ ସବୁ ଦେଖି, ମାନେ ବୁଲି ଆସିଛନ୍। ତ ଏବେ ସେମାନଙ୍କର ସାଙ୍ଗେ ଟିକେ କଥା ଲାଗୁଛୁ ଆମେ। ଆଉ ଇନ ଏଇଟା ଦେଖୁନ୍, ଆମେ ଏବେ ଖାଉଛୁ ସିମଲା ମିର୍ଚର ପକୋଡ଼ା। ଆଉ ଏବେ ଟିକେ ଟିକେ ବର୍ଷା ହଉଛେ, ତ ସେଥିର୍ଲାଗି ଆମେ ଏବେ ଗୁଟେ ଷ୍ଟଲ୍ର ସାମ୍ନାକେ ପଲେଇ ଆସିଛୁଁ, ମାନେ ପାନି ନାଇଁ ପଡ଼ବା ବୋଲିକିନା। ଆଉ ଇନ ଟିକେ ଆମେ ଜଷ୍ଟ ୱେଟ୍ କରିଛୁ, ବର୍ଷା କେତେବେଲେ ଛାଡ଼ବା ଯେ ଆମେ ଫିର୍ ସେ ଯିମୁ। ଆଉ ଆମେ ପକୋଡ଼ା ଖାଇ ସାରିଲା ପରେ ଏଇଟା ଆମେ ପଲେଇ ଆସିଲୁ ଏବେ ଗୁପଚୁପ୍ ଖାଇବାର୍ ଲାଗି। ଆଉ ଏଇନ ସମସ୍ତେ ବି ୱେଟିଂରେ ଅଛନ୍। ଆଉ ମମି ପାପା ଖାଉଛନ୍ ଏ ଜାଗାରେ ମୁଢ଼ି। ଏବେ ଆମେ ଖାଇ ଖୁଆ ସାରଲୁ, ଆଉ ଏବେ ବର୍ଷା ଷ୍ଟାର୍ଟ ହେଇଗଲାନ ଫିର୍ ସେ, ତ ଆମେ ଯାଉଛୁଁ ଘରକେ। ପଲେଇ ଆସିଲୁନ ଘରକେ। ଆଉ ବହୁତ, ମତଲବ, ବହୁତ ବର୍ଷା ହଉଛେ, ବହୁତ ସାରା ଲୋକ୍ ଭିଡ଼ ଅଛନ୍ ସେନେ। ତ ମାନେ କି ଆଜି ଟିକେ ଇରିଟେଟିଂ ଟାଇପ୍ ଲାଗଲା। ତ ଆମେ ବର୍ଷା ବି ବହୁତ ଜୋର ସେ ଷ୍ଟାର୍ଟ ହେଇଗଲା, ତ ହେଥିଲାଗି ଆମେ ଏବେ ଘରକେ ପଲେଇ ଆସିଲୁ। ଆଉ ଦିଦି ଆଉ ଜିଜୁ ବି ପଲାଲେ। ତ ଏ ଭିଡ଼ିଓଟା ମୁଇଁ ଏତ୍କିରେ ଏଣ୍ଡ କରୁଛେଁ। ଯଦି ଭିଡ଼ିଓ ଭଲ ଲାଗଲା ତ ପ୍ଲିଜ୍ ଲାଇକ୍ କରବେ, ଚ୍ୟାନେଲ୍ ନ୍ୟୁ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଫିର୍ ସେ ଦେଖା ହେବା ନୂଆ ଭ୍ଲଗ୍‌ରେ। Bye bye.